ରାଧେ ରାଧେ, ଆଉ ଗୋଟେ ମିନି ବ୍ଲଗରେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ଏଇଟା ଥିଲା ପାର୍ଟ 2ର। ଆଉ ଦେଖିପାରୁଥିବ, ଏଇଟା ପୂର୍ବ ଭିଡ଼ିଓରେ ତ ମୁଇଁ କହିଥିଲି କି ଆମର ପୂର୍ଣ୍ଣାହୁତି ଥିଲା ବୋଲିକି। ତ ଏଇଟା କର୍ତ୍ତା କର୍ତ୍ତାନି ମାନେ ଯେନ୍ ଆସିଛନ୍, ଯେମାନେ କର୍ତ୍ତାରୁ ବସିଥିଲେ। ରାଧେ ରାଧେ, ଜୟ ମା। ଦେଖିପାରୁଥିବ ଏଇଟା, ସେଥିଲାଗି ବୋଲିକି ବହୁତ ଖୁସିରେ ମାନେ ହୋଲି ଫୋଲି ଦେଖୁଛ। ଏଇଟା ମୋର୍ ନାନାଟେ ଏଇଟା କଲସ୍ ମାନେ ବସେଇଛେ ସମସ୍ତଙ୍କର ଘର ଆଡ଼େ। ଏଇଟା ମୋର୍ ଭାଉଜ, ଆଉ ଏଇଟା ହଉଛେ ମୋର୍ ବାପା। ଆଉ ମନ୍ଦିରରୁ ଏଇଟା ଆମର୍ ପଡ଼ାକେ ଆସିଛନ୍, ଏଇଟା ବସ୍ତି ଏ। ତାପରେ ଆହୁରି ଦୁଇଟା ପଡ଼ା ଅଛେ ବାକି ବୁଲୁଥିନୁ, ବୁଲି ବୁଲି ତ ଆମକୁ 3-4 ବାଜିଗଲା। ଏଇଟା କଲସ୍ ମାନେ ବସେଇକିନା ଗୋଡ଼ ମାନେ ଧୁଇସନ୍, ଯିଏ ମାନେ କର୍ତ୍ତା କର୍ତ୍ତାନି ହେଇଛନ୍। ଆଉ ଇଆଡ଼େ ଦେଖୁଛ, ଢେର୍ ସାରା ମଜା ମସ୍ତି କରୁଛନ୍, ନାଚା ଡେଗା ଯାହା ବି ହଉ, ବହୁତ ଖୁସି ଲାଗ୍ସି। ଆସିଛୁ ଆମେ ତ ହେନ୍ତା ବି ମୁଇଁ ପହଞ୍ଚି ନାଇଁ ପାରସି, କେଭେ ଆଇସି ତ କେଭେ ନାଇଁ ଆସିପାରେ। ଏଇଟା ଗୋଟେ ଏକା ମୋର୍ ଲାଗି ବହୁତ ମୌକା ଥିଲା ସମସ୍ତକେ ଭେଟବାର୍। ଦେଖୁଛ, ଆଉ ପଛଆଡ଼େ ଦେଖୁଛ କେନ୍ତା ହୋଲି ଲଗଉଛନ୍ ଭାଉଜ ମାନକେ। ଏଇଟା ଆମର ସେ ଭଞ୍ଜାଟେ, ଏଇଟା ଭାଉଜକେ ଲଗଉଛନ୍। ତାକର୍ ମାନ୍ୟରେ ସେମାନେ ଭାଉଜ ୟା ଆଇ କାଣା କୁହାକୁହି ହେସନ୍ ଯେ ତ ନାଇଁ ଜାନି, ବଟ୍ ମୁଇଁ ଏଇଟା ଭାଇ କହେସି ଆଉ ସେମାନକେ ଭାଉଜ କହେସି। ଦେଖିପାରୁଥିବ ଏଇଟା ମୁଇଁ। ଆର୍ ମତେ ବି ଏଇଟା ମୋର୍ ଭାଉଜ ମାନେ ହୋଲି ଲଗେଇ ଦେଇଛେ। ଆସିଲେ ଆଉ କେବେ ଆସିଲ ବୋଲିକିରି କହିଲେ। ଦେଖୁଛ, ଏଇଟା ମୋର୍ ନାନୀ ମାନେ ନାଚୁଛନ୍, ଏଇଟା ମୋର୍ ନାନା ଗୋଟେ, ଆଉ ଏଇଟା ଗୋଟେ ମୋର୍ ନାନୀ ନାଚା ନୁଚି। ହଁ, ଏଇଟା ମୋର୍ ଭାଇ, ଯେନ୍ଟା କି ଯେନ୍ ଗୋଡ଼ ଧୋଇବାର୍ ଲାଗି ଯେନ୍ ଥିଲା, ତାଙ୍କର୍ ଘରର୍ ବାବୁ ଏଇଟା। ଆଉ ଏଇଟା ହଉଛେ ଭାଉଜ ତିନିଟା, ସେ ପଡ଼ାରୁ ଆସିଛନ୍। ଏଇଟା ବହୁତ ବଡ଼ ବସ୍ତି ଆମର ଗାଁ ବଡ଼ଟା ତ, ସେଥିଲାଗି ନାଚି ନାଚି ହୋଲି କରି କରି ଏଇଟା ଆଏସନ୍। ଆଉ ଭିତରେ ଏଇଟା ମୋର୍ ଭାଉଜ ମୋବାଇଲ ଆନଲେ ଆଉ ଏଇଟା ସୁଟିଂ କରୁଛେ, ଦେଖିପାରୁଥିବ। ଏଇଟା ଆମର ଭିଡ଼ିଓ ଭଲ ଲାଗଲା ବୋଲେ ଲାଇକ୍, ସେୟାର, କମେଣ୍ଟ କରବ। ରହୁଛୁ ସାଙ୍ଗମାନେ, ଲଭ୍ you all. ଜୟ ଜଗନ୍ନାଥ, ଜୟ ମା ଲକ୍ଷ୍ମୀ।